ଜୁହାର, ଜୟ ମା ସମଲେଇ। ଆଜିର୍ ଗୁଟେ ନୂଆ ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଦେଖୁନ୍, ଇଟା ସକାଲୁ ଆମର୍ ମିଟୁ କେନ୍ତା ପାଠ୍ ପଢୁଛେ ଯେ। ଆମର୍ ମିଟୁ ପାଠ୍ ପଢି ସାରସି କି ବାବୁ ଆଉ ନିନି ତାକର୍ ବ୍ରେକଫାଷ୍ଟଟା କରି ପକାସନ୍। ତାକର୍ ବ୍ରେକଫାଷ୍ଟ ସରସି, ବାବୁର୍ ବାପାର ବ୍ରେକଫାଷ୍ଟଟା ରେଡି ହେଇସାରଲାନ। ସେ ଖାଇ କରି ଡ୍ୟୁଟି ପଲାସନ୍। ଆଜି ସଣ୍ଡେ ଥିସି ବୋଲିକରି ମଟନ୍ ଆଉ ଚିଙ୍ଗ୍‌ରି ଆସିଥିସି ଘରକେ। ମଟନ୍ ଆଉ ଚିଙ୍ଗ୍‌ରିଟା ରନ୍ଧା ବଢ଼ାରେ ଲାଗି ପଡ଼ଲୁନ ଆମେ। ସେଥିର୍ ଭିତରେ ବାବୁ ଟିକେ ତାର୍ ଦିଦିର ସାଙ୍ଗମାନଙ୍କ ସାଙ୍ଗେ ଖେଲି ପକାସି। ଖେଲୁଥିସନ୍ କମ୍, ସେମାନେ ରଙ୍ଗୋଲି ବନଉଥିସନ୍। ସେଥିର୍ ଭିତରେ ବାବୁ ମାଗୁଥିସି, "ଦିଅ ଟିକେ, ମୁଇଁ ବି କାଟ୍‌ମି" ବୋଲିକରି। ସତେ ନ କାଟି ଜାନଲା ବାଗି। ତାପରେ ଆମର୍ ମଟନ୍‌ଟା ଫାଇନାଲି ରେଡି ହେଇଯାଏସି। ଦେଖୁନ୍ କେନ୍ତା ଦିଶୁଛେ ଯେ। ଇଟା ହଉଛେ ସନ୍ଧ୍ୟା ବେଲର୍ ଭିଡିଓ। ବାବୁ ତାର୍ ଦାଦା ସାଙ୍ଗେ ଟିକେ ବୁଲି ଯିବାର୍ ଲାଗି ଜିଦ୍ କରସି। ଯିଏ ବି ହଉ ଗାଡ଼ି ଚଲାଲେ ବାବୁ ତାର୍ "ମତେ ଟିକେ ବୁଲେଇ ଦିଅ" ବୋଲିକରି କହୁଛେ। ଏଥର ଜାନଲା ଦିନୁ ଟିକେ ବୁଲାଲେ ଯାଇକରି ଛାଡ଼ସି ଯାହାକେ ବି ହଉ, ନାହେଲେ ନାଇଁ ଛାଡ଼େ ସିଏ। ତାପରେ ସେନୁ ବୁଲେଇ କରି ସେ ଟିକେ ରାଉଣ୍ଡଟେ ଆନି ପକାସି। ତାର୍ ଦିଦି ସାଙ୍ଗେ ଫେର୍ ଯାଇକରି ବାହାରେ ଟିକେ ଖେଲି ପକାସି ବାବୁ। ତାର୍ ଦିଦି ତାପରେ ଘରକେ ଆଏସି, ସେ ବି ଘରକେ ପଲେଇ ଆଏସି। ଆଉ ଫେର୍ ତାର୍ ମାମୁଁର ଗାଡ଼ିରେ ବସିକରି ଖେଲୁଥିସନ୍। "ଦିଦି, ତୁମେ ବସ, ଆଉ ମୁଇଁ ଚଲଉଛେଁ" ବୋଲିକରି ତାର୍ ଦିଦିକେ କହୁଥିସି ବେଲେ ତାର୍ ଦାଦାଟା ତାକେ ଡରଉଛେ। "କାହିଁ ଗାଡ଼ିରେ ବସିଛୁ, ପଡ଼ି ପୁଡ଼ା ହେବୁ" ବୋଲି ତାକେ ମନା କରୁଛେ ଇଟା। ତାପରେ ତାର୍ ବାପା ଇଟା ସନ୍ଧ୍ୟା ବେଲ୍ ହେଇଯାଏସି, ବାବୁର୍ ଫରମାଇଶରେ ରୋଲ୍ ଆନିଥିସନ୍ ଆଉ ଚାଉମିନ୍ ମଞ୍ଚୁରିଆନ୍ କରି ଆନିଥିସନ୍। ଆପଣଙ୍କୁ ଯଦି ଆମର୍ ଭିଡିଓଟା ଭଲ୍ ଲାଗ୍‌ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ରହିଲି, ଜୟ ମା ସମଲେଇ।